ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ଆଜି ଦଶହରାର ହାର୍ଦ୍ଦିକ ଅଭିନନ୍ଦନ। ଆଉ ଶାରଦୀୟ ଦୁର୍ଗା ପୂଜାରେ ଆପଣମାନେ ସମସ୍ତେ ଭଲରେ ଥିବେ ବୋଲି ଆମର ଆଶା ଓ ବିଶ୍ୱାସ। ଆମେ ବି ଭଲରେ ଅଛୁ। ଆର୍ ଏଇଟା ତ ପ୍ରୋଗ୍ରାମ, ଆମେ ବାହାରଲୁନ 28 ତାରିଖରୁ, ପ୍ରୋଗ୍ରାମ ଚାଲିଛେ କଣ୍ଟିନ୍ୟୁ। ଆଜି ଇଟା ଯାଉଛୁଁ ଆମର ତରଭା ପାଖର ଚାରଭଟ୍ଟାକେ। ଚାରଭଟ୍ଟା ଆଖେ ପାଖେ ଯେତେ ବି ଦର୍ଶକ ବନ୍ଧୁମାନେ ଅଛନ୍, ସମସ୍ତେ ଆସୁନ୍, ମଉଜ କର୍ମା, ମସ୍ତି କର୍ମା, ଏନ୍ଜୟ କର୍ମା। ବହୁତ ବଢ଼ିଆ ପ୍ରୋଗ୍ରାମ ହେବା। ଆମର ସବୁ କଳାକାରମାନେ ବର୍ତ୍ତମାନ ନୁହେଁ ସନ୍ ଚେତିଛନ୍, ଆଉ ଡେରି ହେଲେ ଫେର୍ ଶୋଇ ପଡ଼ସନ୍। ଏଥିଲାଗି ଆଜିର ଅପଡେଟଟା ଦେଇ ଦଉଛୁଁ। ଆଉ ଦେଖୁନ୍, ପାଖେ ମ୍ୟାନେଜର ଆଜ୍ଞା ଅଛନ୍, କାଣା କହିବେ ପଦେ ଶୁଣୁନ୍। ନମସ୍କାର ଦର୍ଶକ ବନ୍ଧୁ, ଆସୁନ୍ ସମସ୍ତେ ଚାରଭଟ୍ଟାକେ। ଆଜି ପ୍ରୋଗ୍ରାମ ଅଛେ ଚାରଭଟ୍ଟାରେ, ସମସ୍ତେ ଆସୁନ୍, ମଜା କର୍ମା, ମସ୍ତି କର୍ମା। ଡ୍ରାଇଭର ବାବୁ କାଣା କହିବେ ଦେଖୁନ୍। ହାଏ ରେ ଖାଲି କରସନ୍ ଆମର ଡ୍ରାଇଭର, କିଛି ନା କରନ୍, ଲାଜେ ଆସନ୍ ଟିକେ। ଆର୍ ଟିକେ ଲାଜୁଆ ଡ୍ରାଇଭର ଆମର ଡ୍ରାଇଭର ବାବୁ, ଖରାପ ନା ଭାବେ ଦର୍ଶକ ବନ୍ଧୁ। ଦେଖୁନ୍, ଆଉ ଶାନ୍ତନୁ ବାବୁ କାଣା କହିବେ ଟିକେ ଶୁଣୁନ୍। ଜୟ ମା ବିନ୍ଧ୍ୟବାସିନୀ। ଦର୍ଶକ ବନ୍ଧୁ, ସମସ୍ତେ ଭଲ ଅଛନ୍ ତ? ମୁଇଁ ଆପଣଙ୍କ ଶାନ୍ତନୁ ଧୁତି ଜାଣବେ। ଏଟା ଆମର ଚାରଭଟ୍ଟାରେ ପ୍ରୋଗ୍ରାମଟା ଅଛେ, ଯାଉଛେ ଏବେ ୱିଙ୍ଗରରେ, ଆସୁ ହେନେ ଦେଖା କର୍ମା ଆଉ ଏନ୍ଜୟ କର୍ମା ଆଉ। ପ୍ରାଣବନ୍ଧୁ ବାବୁ ଅଛନ୍, କହିବେ ପଦେ। ଆଜ୍ଞା ନମସ୍କାର, ମୁଇଁ ବିନ୍ଧ୍ୟବାସିନୀ ଡଁଡ଼ର କୃଷ୍ଣ ରୋଲରେ ଅଭିନୟ କରୁଛେଁ। ଆର୍ ଆସୁନ୍, ଆରୁ ଆମର୍ ଚାରଭାଟି କାଏଁ? ଚାରଭଟ୍ଟା। ଚାରଭଟ୍ଟା। ଚାରଭଟ୍ଟାକେ ଆସୁନ୍, ଡଁଡ଼ ଏନ୍ଜୟ କର୍ମା, ମଜା ମଜଲିସ୍ କର୍ମା, ବିନ୍ଦାସ ସକାଲ ପୁଆ ଦେଖମା। ଆପଣମାନେ ଯେନ୍ ଗୀତ ବି ବୋଲବେ, ଫରମାସ କରିବେ, ଗାଏମା, ପୁରା ଏସ୍ କର୍ମା, ହେଲା। ଆମର ମଠ ବାବୁ କାଣା କହିବେ ପଦେ ଦେଖୁନ୍। ଆର୍ ଆମର ଢୁଲିଆ କାଁ କାଁ ବୋଲୁଛନ୍ ଟିକେ ଶୁନୁନ୍ ଆଜ୍ଞା। ଆମର ଉତ୍ପାତିଆ ଢୁଲିଆ ଏଇଟା। ଦର୍ଶକ ବନ୍ଧୁ ନମସ୍କାର। ଏଇଟା ତ ଆମେ ବାହାରିକି ଯାଉଛୁ, କେନେ ଥିଲା ପ୍ରୋଗ୍ରାମ କି ଆଜି? ଆଜି ଥିଲା ଆମର ବେନ୍ଦ୍ରା। ବେନ୍ଦ୍ରା, ବେନ୍ଦ୍ରା। ବେନ୍ଦ୍ରାରୁ ଏଇଟା ଯାଉଛୁ ଆମର ତରଭା ପାଖ ଚାରଭଟ୍ଟାକେ। ଆସୁନ୍, ଏନ୍ଜୟ କର୍ମା, ମସ୍ତି, ପୁରା ଧୁମଧାମ ସେ ପ୍ରୋଗ୍ରାମ ହବା। କାଲି ତ ଯେନ୍ ପ୍ରୋଗ୍ରାମ ହେଇଛେ ନା, କେନ କୁଡ଼କୁଡ଼ି କାଦ ଭିତରେ କାଲି ପ୍ରୋଗ୍ରାମ କରିଛୁ ସକାଳ ପୁଆ ତକ୍। କାଦ ଭିତରେ ବସିଥିଲେ ବି ଲୋକ। ହଁ, ବସିଥିଲେ ପୁରା କାଦ ଭିତରେ ଗଲା ଲୋକ, ଏତେ ଜୋର ଦେଇକରି ପ୍ରୋଗ୍ରାମ ହେଇକି କାଲି ପୁରା ଧୁମଧାମ। ଆଜି ଆସୁନ୍, ଏନ୍ଜୟ କର୍ମା, ମସ୍ତି କର୍ମା। ଆମର ଅର୍ଗାନ ମାଷ୍ଟର ଦି ପଦ କହେବେ। ଦର୍ଶକ ବନ୍ଧୁ ନମସ୍କାର। ଆଜି ଦଶହରା ଅବସରରେ ଆମର ବିନ୍ଧ୍ୟବାସିନୀ ଦଣ୍ଡ ସମସ୍ତଙ୍କୁ ଥରରୁ ଅଭିନନ୍ଦନ। ଆଜି ଆମେ ଯାଉଛୁ ଚାରଭଟା ଖମସରା ପାଖେ। ତ କାଲି ଆମର ଥିଲା ପ୍ରୋଗ୍ରାମ ଆମର ବରଗଡ଼ ଡିଷ୍ଟ୍ରିକ୍ଟ। ଆର୍ ଆସୁନ୍, ଆଖର ପାଖର ଯେତ୍କି ବି ଅଛନ୍ ସମସ୍ତେ ଆସୁନ୍, ଏନ୍ଜୟ କର୍ମା ଆଜି। ଆଜି ପ୍ରୋଗ୍ରାମ ବହୁତ ବଢ଼ିଆ ହେବା ବୋଲି ଆମର ବି ଆଶା। ନମସ୍କାର। ହ୍ୟାଲୋ ଆଜ୍ଞା, ନମସ୍କାର ସମସ୍ତଙ୍କୁ। ମୁଇଁ ଆଶା କରୁଛି ସମସ୍ତେ ଭଲ୍ ଥିବେ ବୋଲି। ଆଜି ଆମର ପ୍ରୋଗ୍ରାମ ଥିଲା ବେନ୍ଦ୍ରାରେ, ଆମେ ଆଜି ଯାଉଛୁ ଚାରଭଟା। ଆସୁନ୍ ସମସ୍ତେ ଦେଖି ଆସୁନ୍, ଏନ୍ଜୟ କର୍ମା, ମସ୍ତି କର୍ମା। ଆଉ ଆରେ ଆମର କିଙ୍ଗ ଲିସାଂ କାଁ ବୋଲୁଛନ୍ ଦୁଇ ପଦ। କିଙ୍ଗ ଲିସାଂ ବାଲା କାଁ କହୁଛନ୍ ଟିକେ। ଜୟ ମା ସମଲେଇ, ଜୟ ମା ବିନ୍ଧ୍ୟବାସିନୀ। ଆପଣମାନେ ଆସୁନ୍, ଆଜି ବହୁତ ମଜା କର୍ମା, ବହୁତ ଖୁସିରେ ପ୍ରୋଗ୍ରାମ କର୍ମା। ଆଉ କାଣା କହିବି, ଆଜି ତ ଯାଉଛୁ ପ୍ରୋଗ୍ରାମ, କାଇଁ ଆଜି ମାଗି ଏଇଟା? ଲିସାନ ମାଡ଼ଟା କେନ୍ତା ହେବା ଟିକେ କହିଦିଅ। ଲିସାନ ମାଡ଼ଟା ଆଜି ହେବା ତମର ଶାଗୁଆ ଶାଗୁଆ ଚୁଡ଼ି ଇନି ଇନି ତାଡ଼ା ଟମ୍ଭୋ ଟମ୍ଭୋ ଟମ୍ଭାସ କରବା ଆଜି। ଆମର ଝାଞ୍ଜ ବାଲା। ଝାଞ୍ଜ ବାଲା ଆମର ଟିକେ କାଣା କହିବେ ଟିକେ ଚୈତନ ବାବୁ ଟିକେ ଶୁନମା। ଆଜ୍ଞା ମାନେ ନମସ୍କାର। ମା ବିନ୍ଧ୍ୟବାସିନୀର ଝାଞ୍ଜବାଲା ମୁଇଁ। ଆସୁନ୍, ବହୁତ ବଢ଼ିଆ ଏନ୍ଜୟ କର୍ମା। କେନ୍କାକେ ଯିମା କି? ଚାରଭଟା। ଚାରଭଟାକେ ଆସୁନ୍। ଆର୍ ଆପଣଙ୍କର ଦୟାରୁ ତ ଆମେ ବି ଭଲ୍ ଅଛୁଁ। ମୁଇଁ ବି ଚାହେଁ ଯେ ଆପଣମାନେ ବି ଭଲ୍ ଥିବେ। ଆର୍ ହେତ୍କି ଆର୍ କାଣା କହେମି ଆଜ୍ଞା ମାନେ? ଝାଞ୍ଜ କେନ୍ତା ବାଜବା ଟିକେ କହିଦେ ଆଜି। ଝାଞ୍ଜ ବାଜବା ଚପା ଚପ୍। ଚପା ଚପ୍। ଠିକ୍ ଅଛେ ଆଜ୍ଞା, ଆମର ଶାନ୍ତନୁ ଦ୍ୱିତୀୟ ଗୀତ ବୋଧେ ଗାଇବେ। ଗାଇବେ। ଭଲ୍ ଲାଗ୍ବା ବୋଲି ମୁଇଁ ଆଶା ବିଶ୍ୱାସ କରୁଛି। ଭଜନ ଟେ, ମାଙ୍କର ଭଜନ ଗାଇବେ, ଆଜି ଯେହେତୁ ଦଶହରା। ହଁ, ହଁ, ହଁ। ଆଉ ମାଙ୍କର ଭଜନ ପଦେ ଗାଇବେ। ମଠ। ପ୍ରିୟ ଦର୍ଶକ ବନ୍ଧୁ, ମୁଇଁ ଆପଣଙ୍କ ଶାନ୍ତନୁ ଦୂତୀ ଆଉ ଗୋଟେ ଗୀତଟେ ଗାଇକି ଶୁଣାବି, ମାଙ୍କ ଗୀତଟେ। ଆମର ଦଶହରା ଉପଲକ୍ଷେ ଗୋଟେ ଗୀତଟେ ଅଛି, ମା ଦୁର୍ଗାଙ୍କର ଗୀତଟେ। ମା ସଙ୍କଟ ହାରିଣୀ, ମା ଗୋ ବିରଜା, ମା ସଙ୍କଟ ହାରିଣୀ, ମା ଗୋ ବିରଜା, ଅଭୟା ତୋର ଛୁଆକେ କରବୁ ଗୋ ଦୟା ମା, ଅଭୟା ତୋର ଛୁଆକେ କରବୁ ଗୋ ଦୟା। ମୁଇଁ ମୁରୁଖଟେ ମାର ତୋ ନା ଗାଇ ଗାଇ, କରୁଣା ବର୍ଷା। ମାଙ୍କ ଭଜନ ଟିକେ କେନ୍ତା ଲାଗଲା କହେବେ, କମେଣ୍ଟ ମାଧ୍ୟମରେ ଜଣାବେ ଯଦି ଭଲ୍ ଲାଗିଥିବା ବୋଲେ। ଆଉ କାଣା କରବେ, ଇ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରବେ। ଆସୁନ୍ ଆମର ଆସୁନ୍ ଆମର ଚାରଭଟା, ଟିକେ ଏନ୍ଜୟ କର୍ମା ସମସ୍ତେ, ଯେତେ ପ୍ରିୟ ଦର୍ଶକ ବନ୍ଧୁ ମାନେ ଅଛନ୍, ଯେତେ ଆମର କଲା ପ୍ରେମୀ ମାନେ ଅଛନ୍। ଆଉ କାଣା କହେବି, ବାସ୍ ରହିଲି। ଜୟ ମା ଦୁର୍ଗା। ଆମର ଟାସା ବାଲା କିଛି କହେବେ ଆଜ୍ଞା, ଟିକେ କହିଦଉନ୍। ଆଜ୍ଞା ନମସ୍କାର, ସମସ୍ତେ ଆସୁନ୍, ଆର୍ ସେଟା ତ ଆମର ଗାଁ ପାଖେ ହଉଛେ ଆଜିକା, ଯେତେ ବି ଅଛନ୍ ସମସ୍ତେ ଆସୁନ୍, ଖୁବ୍ ଏନ୍ଜୟ କର୍ମା, ଖୁବ୍ ମସ୍ତି କର୍ମା। ସବୁ ନିଜର ନିଜର ପିଲାମାନେ ଅଛନ୍, ପୁରା ଦବେଇକିରି ପ୍ରୋଗ୍ରାମ କର୍ମା। ନମସ୍କାର। ଠିକ୍ ଅଛେ ଆଜ୍ଞା, ସମସ୍ତେ ଆସୁନ୍, ମୁଇଁ ଆଶା କରୁଛେଁ ସମସ୍ତେ ଆସବେ, ଆମର ପ୍ରୋଗ୍ରାମକେ ଉପଭୋଗ କରବେ। ଠିକ୍ ଅଛେ। ଏ ମଠ। କାଲି ଏତେ ବର୍ଷା ହେଲା, ଏତେ ବର୍ଷା ହେଲା ଯେ କାଲି ବର୍ଷାରେ ବି ଦର୍ଶକମାନେ ସମସ୍ତେ ଆସିକିନା ଦେଖିଲେ, ଏନ୍ଜୟ କଲେ। ଆଉ ଏଇଟା ଆମେ ନାସ୍ତା ଖାଇବା ଲାଗି ଯାଉଛୁ। ସେ ଗାଁରେ ଏତେ ବର୍ଷା। ନାସ୍ତା ଖାଉଛୁ। ଓକେ ଦର୍ଶକ ବନ୍ଧୁ, ଆଉ ଆମ ଶାନ୍ତନୁ ଧୁତିର ଗୀତ କେନ୍ତା ଲାଗଲା କମେଣ୍ଟ କିନା କହିବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବାର ନାଇଁ ଭୁଲବେ। କେନ୍ତା ଲାଗଲା ପହିଲା କହିବେ। ଠିକ୍ ଅଛେ, ସେ ପାଖ ଆଖର ଆମେ ଯାଉଛୁଁ, ଆପଣ ଜଲ୍ଦି ଟିକେ ପଲେଇ ଆଇବେ ଚାରଭଟା। ଆସୁନ୍, ଚାରଭଟାରେ ଏନ୍ଜୟ କର୍ମା। ବହୁତ ଏନ୍ଜୟ କର୍ମା। ଆମେ ବହୁତ ପୁରା ଏନ୍ଜୟ ବହୁତ ଏନ୍ଜୟ କର୍ମା ଆମେ। ଠିକ୍ ଅଛେ, ଆସୁନ୍ ସମସ୍ତେ ଦେଖି ଆସୁନ୍, ଭଲ୍ ଲାଗ୍ବା। ଠିକ୍ ଅଛେ, ରହୁଛୁଁ। ଜୟ ମା ବିନ୍ଧ୍ୟବାସିନୀ। ଜୟ ମା ବିନ୍ଧ୍ୟବାସିନୀ।